24 ବଛରର ବିଜେଡି ସରକାର ଚାଷୀ ଉନ୍ନତି ଲାଗି ଭିନ୍ ଭିନ୍ ଯୋଜନା କାର୍ଯ୍ୟକାରୀ କରୁଥିବା ନେଇକରି ଡିମଡିମି ପିଟୁଥିଲା। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ବ୍ଲକ ବେଲପଡ଼ା ଗାଁର ଚାଷୀ ବନେ ଦିନୁ ବିଜୁ କୃଷକ ବିକାଶ ଯୋଜନା ନେ ଡିପ୍ ବୋରୱେଲ ଖୁଲିଛନ୍, ହେଲେ ସେନୁ ପାଏନ୍ ନାଇଁ ବାହାରବାର ବଲିକରି ଅଭିଯୋଗ ହେଇଛେ। ଯାହା ଲାଗି ଫସଲ ନୁକସାନ ହେଉଥିବାର ଭିଲ୍ କହିଛନ୍ ଚାଷୀ। ଏନ୍ତାଥି ଜଲଦି ସମାଧାନ ଲାଗି ଦାବି କରିଛନ୍ ଚାଷୀ। ଡିପ୍ ବୋରୱେଲ ଖୁଲି ବଲାଙ୍ଗୀରର ଚାଷୀ ହତାଶ। ଖୁଲ୍ଲା ଦିନୁ ନାଇଁ ମିଲବାର ପାନି, ଫସଲ ହଉଛେ ନୁକସାନ। ବଲାଙ୍ଗୀରେ ଫେଲ୍ ବିଜୁ କୃଷକ ବିକାଶ ଯୋଜନା। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ବ୍ଲକ ବେଲପଡ଼ା ଗାଁ ରମେଶ ପୋଡ଼, ଦେବାର୍ଚନ ପୋଡ଼ ଆର୍ ଲକ୍ଷ୍ମଣ ପୋଡ଼। ଇ ତିନ୍ ଝନ୍ ଗଲା 2020 ମସିହାନେ ବିଜୁ କୃଷକ ବିକାଶ ଯୋଜନା ଆର୍ ଓଡ଼ିଶା ଉଠା ଜଳସେଚନ ବିଭାଜନ ବଲାଙ୍ଗୀର ଆଡୁ ଗୁଟେ ଡିପ୍ ବୋରୱେଲ ଲାଗି 20,000 ଟଙ୍କା ଜମା କରି ଆବେଦନ କରିଥିଲେ। 2022 ମସିହାନେ ବୋରୱେଲ ପୂରା ହେଇଯାଇଥିଲା। 2023 ମସିହାନେ ବିଜଲି ଆର୍ ମିଟର, ପାଏନ୍ ମୋଟର ଭି ଲାଗଲା, ହେଲେ ପାଏନ୍ ନାଇଁ ଆସବାର୍ କେ। ପାଏନ୍ ନାଇଁ ଆସୁଥିବାନୁ ପନିପରିବାର ଶହ ଶହ ଆମ୍ ଗଛ୍ ବରବାଦ ହେଇଯାଉଛେ। ଇଥିଲାଗି ଭିନ୍ ଭିନ୍ ସରକାରୀ ଅଫିସକେ ନର୍ଦି ନର୍ଦି ଅଥା ହେଲେ ଭିଲ୍ ଚାଷୀର୍ କଥା କେହି ଶୁନୁ ନାଇଁ ଥିବାର ଅଭିଯୋଗ ହେଇଛେ। 2020ରେ ମୁଇଁ ଡିପୋଜିଟ୍ କନି ଆଜ୍ଞା 20,000 ଟଙ୍କା। 2020ରେ ଯେତେବେଳେ ଡିପୋଜିଟ୍ କନି, 22ରେ ବୋରୱେଲ୍ ମାନେ କୁଡ଼ଲେ ସାର୍। 23ରେ ଇଲେକ୍ଟ୍ରି ଆର୍ ବୋର୍ ମସିନ୍ ଡାଲା ହେଲା, ସେନେ ପାଣି ଟୋପେ ବି ନି ବାହାରବାର୍ ସାର୍। ମୁଇଁ ଚାଷୀ ଲୋକ୍ କେନ୍ତା କରି ଗଛ୍ ଖୁଟ୍କେ ବଞ୍ଚାମି? 160ଟା ଆମ୍ ଗଛ୍ ଜଗେଇଛେଁ, ସେଟା ଆପଣମାନେ ଚିନ୍ତା କରି କରି ସରକାରକେ ଜଣାବାକେ ପଡ଼ବା ସାର୍। ଇଟା ଗଭର୍ନମେଣ୍ଟ ଆଜ୍ଞା ଯେତେ ବି ଅଛନ୍ ଅଫିସର ମାନେ, ବୋରୱେଲ୍ କୁଡ଼ଲା ବାଦରେ ଯଦି ବୋରୱେଲ୍ ଯେତେବେଲେ କୁଡ଼ଲେ ହେତ୍କି ବେଲେ ଗଭର୍ନମେଣ୍ଟ ଅଫିସର ମାନେ ଏତେ କେତେ ଫୁଟ୍ ଗଲା, କାଣା ଗଲା, ସବୁ ଟିକି ନିକି ଚେକ୍ କରିତେ ବେଲେ ଆଜ୍ଞା ଚାଷୀମାନେ ଭୋଗ ନି କରବାର୍ ପଡ଼ତା। ଗଭର୍ନମେଣ୍ଟ ଅଫିସର ମାନେ ଘରେ ଶୁଇଛନ୍ ଆଜ୍ଞା। ଆର୍ ଯେନ୍ ହିସାବେ ବୋର୍ ମାନେ କୁଡ଼ୁଛନ୍, ଆସୁଛନ୍, ଆମର୍ ଓଡ଼ିଶାର୍ ଲୋକ୍ ବି ନିସେ ଆଜ୍ଞା, ଆନ୍ଧ୍ରାରୁ ଆସୁଛନ୍ ବୋରୱେଲ୍ କୁଡ଼ି। ଆର୍ ସେମାନେ ଯେନ୍ ଟାଇପ୍ରେ କରୁଛନ୍, ତାକର୍ ମନମାନି କୁଡ଼ୁଛନ୍, ପାଏନ୍ ପାଝର୍ଲା, ନି ପାଝର୍ଲା, ସେ ସବୁକେ ନି ଦେଖବାର୍ ନା ଆଜ୍ଞା। ସକ୍ସେସ୍ ବୋଲି ଲେଖିକରି ପଲଉଛନ୍ ସାର୍। ପାଏନ୍ ଆମକେ ଅସୁବିଧା ହଉଛେ ଆଜ୍ଞା, ଆମକେ ବୋର୍ ଦରକାର୍। ବୁଝ। ଲାଇନ୍ ଲଗା ହେଇଛେ, ଆରୁ ବୋର୍ ଖୋଦା ହେଇଛେ ତ ସୁଖା ବାହାରଲା। ଉଛନ୍ ଆମେ ଆର୍ କାଁ ବୁଦ୍ଧି କର୍ମୁ? କୁବି ଖନେ କରିଛୁଁ ଆଜ୍ଞା, ଚୁଟଚୁଟିଆ ଖନେ କରିଛୁଁ, ଆରୁ ବେଶୀ କଷ୍ଟ ହେଇଯାଉଛେ। ପରଜା ଲୋକ୍ ଆର୍ କେନ୍ତି ପାଏମୁ ପଇସା? 20,000 ବନ୍ଧା ହେଇଥିଲା। ବୋରୱେଲ ଖୁଲବାର୍ ଲାଗି ହଜାର ହଜାର ଟଙ୍କା ଜମା କରିଥିଲେ। ଇଥିଲାଗି ଚାଷୀମାନେ ଉଧାର କରି ଟଙ୍କା ଆନି ଜମା କରିଥିଲେ। ଆଶା ଥିଲା ପାଏନ୍ ମୁନ୍ଦେ ମିଲବା ବଲିକରି, ହେଲେ ବଛର ବଛର ଉତାରୁ ଭିଲ୍ ପାଏନ୍ ନାଇଁ ଆସବାର୍ କେ। ଇହାଦେ ଚାଷୀମାନେ ଚିନ୍ତାନେ କେନ୍ତା କୁଟୁମ୍ ଚଲାବେ ଆର୍ କେନ୍ତା ଧାର ଉଧାର ସୁଝବେ। ତେବେ ପ୍ରଶାସନ ଇଦିକେ ତୁରନ୍ତ ପଦକ୍ଷେପ ନେବାର୍ ସାଙ୍ଗେ ଚାଷୀଙ୍କୁ ଠିକନା ସମୟାନେ ପାଏନ୍ ଯୋଗେଇ ଦେବାର୍ ଲାଗି ଦାବି ହେଇଛେ। ସିଆଡ଼େ ଜଲଦି ସମସ୍ୟାର ସମାଧାନ କରାଯିବା ବୋଲି କହିଛନ୍ ସହକାରୀ ଯନ୍ତ୍ରୀ। ବୋରୱେଲ୍ କୁଡ଼ା ହେଲା, କିନ୍ତୁ ବୋରୱେଲ୍ରେ ଯେତେବେଳେ ଆପଣଙ୍କର ମୋଟର ଡଲା ହେଲା, ଟୋଟାଲି ପାଣି ନି ବାହାରବାର୍। ତ ଆମର ରମେଶ ପୋଡ଼, ଦେବାର୍ଚନ ପୋଡ଼, ଲକ୍ଷ୍ମଣ ପୋଡ଼, ଇମାନଙ୍କର ବୋରୱେଲ୍ ଆଜ୍ଞା ଟୋଟାଲି ଏକ ବୁନ୍ଦା ପାଏନ୍ ବି ନି ବାହାରବାର୍, ବୁଝଲେ କି ନି? ତ ଇଠାନି ମାନେ ଏତେ ଗଛ୍ କୁଟା ଆମ୍ ଗଛ୍ ଦେଖୁନ୍, ଏଇଟା ଆପଣଙ୍କର ଫ୍ରଣ୍ଟରେ ଅଛେ, ମାନେ ବହୁତ ଅସୁବିଧା, ଏତେ ଗଛ୍ ମାନେ ମରି ବି ବସଲାନ, ବୁଝଲେ କି ନି? ତାପରେ କୌଣସି ପନିପରିବା କରବାର୍ ଲାଗି ବି ଅସୁବିଧା ହଉଛେ, ଧାନ୍ କରବାର୍ ଲାଗି ବି ଅସୁବିଧା, ବହୁତ ଅସୁବିଧା ହଉଛେ ଆଜ୍ଞା। ଅଫିସରେ ଜଣେଇଲେ ସିନା, ଆମର ତ ଗାଡ଼ି ତ ବୁଲୁଥିଲା ଆଜ୍ଞା, ଏବେ ୱାସିଂ କରୁଥିଲା। ଓହୋ, ତାଙ୍କୁ କୁହନ୍ତୁ ଅଫିସରେ ଗୋଟେ ଲେଖିକି ଦେବେ, ଏବେ ଗାଡ଼ି ତାକୁ ୱାଶ କରିଦବ। ଯାହା ହେଲେ ବି ତାକୁ ୱାସିଂ କରିଦେଲେ ହେଇଯିତା ନା, ୱାସିଂ ଗାଡ଼ି ବୁଲୁଥିଲା ଆମର ଏବେ। ଇଦିକେ ପ୍ରଶାସନ କେନ୍ସି ରକମର ପଦକ୍ଷେପ ନାଇଁ ନେଲେ ଚାଷୀମାନେ ଜୋରଦାର ଆନ୍ଦୋଳନ କରବାର୍ କେ ବାଧ୍ୟ ହେମୁ ବଲିକରି ଧମକ ଦେଇଛନ୍। ବଙ୍ଗୋମୁଣ୍ଡା ବ୍ଲକର ଉପାନ୍ତ ଅଞ୍ଚଳରେ ଥିବା ବେଲପଡ଼ା ଗାଁର ତିନି ଜଣ ଚାଷୀ, ସେମାନଙ୍କ ପାଖରେ ଡିପ୍ ବୋରୱେଲ୍ ଖନନ ପାଇଁ ବିଭିନ୍ନ ପ୍ରକାର ଯୋଜନା କରିଥିଲେ। ହେଲେ ଏଠାରେ ଡିପ୍ ବୋରୱେଲ୍ ଖନନ ହୋଇଛି, ବିଦ୍ୟୁତ ବି ଲାଗିଛି, ମୋଟର ଲାଗିଛି, ହେଲେ ଚାଷୀଙ୍କୁ ମିଳୁନି। ତେବେ ଏଠାରେ ଚାଷ କରାଯାଇଥିବା ବିଭିନ୍ନ ପ୍ରକାର ପନିପରିବା ଏବଂ ବୃକ୍ଷଲତା ଏବେ ପାଣି ଅଭାବରୁ ମରିବାକୁ ଯାଉଛି। ତେବେ ଦେଖିବାକୁ ବାକି ରହିଲା ଏ ଦିଗରେ ପ୍ରଶାସନ କେବେ ପଦକ୍ଷେପ ନେଉଛି। କଣ୍ଟାବାଞ୍ଜିରୁ ହୁଲେଶ୍ୱର ହଂସ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।